ନମସ୍କାର ଫ୍ରେଣ୍ଡ, ତ ଆଜି ଫେର୍ ଥରେ ନୂଆ ଭିଡିଓ ନେଇକରି ଆସିଯାଇଛେଁ। ତ ଇ ଭିଡିଓରେ ଆମେ ଦେଖମା ଗୁଟେ ରିଚାର୍ଜର ଆପ୍ଲିକେସନ୍, ନାଁ ହଉଛେ ଗ୍ରେଟ୍ ରିଚାର୍ଜ। ତ ଇ ଗ୍ରେଟ୍ ରିଚାର୍ଜରେ ଆମେ mobile recharge, TV recharge, line bill payment। ଆପ୍ସଟା ହେଲା ଇଟା। ଆମେ ଇଟାକେ ଦେଖୁନ୍, ଗ୍ରେଟ୍ ରିଚାର୍ଜ ବୋଲିକରି ଗୁଟେ ଆପ୍ସଟେ ଅଛେ। ଇ ଆପ୍ସର ଯାହାକେ ବି ରିଟେଲର ଆଇଡି ଦରକାର ଅଛେ, ସେମାନେ ମୋର୍ନୁ ନେଇ ପାରବେ। ତ ରିଟେଲର ଆଇଡି ବିଲକୁଲ ଫ୍ରିରେ ବନେଇ କରି ଦେମି। ଯେନ୍ ମାନେ ଇଣ୍ଟରେଷ୍ଟେଡ୍ ଅଛନ୍, ସେମାନେ ମତେ ମେସେଜ୍ କରୁନ୍, ମୁଇଁ ରିଟେଲର ଆଇଡି ଆପଣମାନକେ ବନେଇ କରି ଦେମି। ତ ଦେଖୁନ୍, ଇଟାକେ ଓପନ୍ କରି ଦେଖମା ଏବେ। ତାପରେ ଇଟା ତାର୍ ଡ୍ୟାସବୋର୍ଡ ଆସିଯିବା। ଦେଖୁନ୍, ଏ ତଲେ ଦେଖୁନ୍ ଅଛେ, ଇନେ ଅଛେ ମୋର୍, ହେଲା। ଆମେ ହୋମ୍‌ରେ ଅଛାଁ ଇଟା। ତାପରେ ରିଚାର୍ଜ ନିକେ ଆସ୍ମା ବେଲେ ପୁରା ଡିଟେଲ୍ ସବୁ ତାର୍ ଲୋଗୋ ଆସିଯିବା। ପହେଲାରେ ଅଛେ ଏଡ୍ ମନି, ସେକେଣ୍ଡରେ ଅଛେ ସ୍କାନ୍ କରବାରଟା, ତାପରେ ଅଛେ ଭାରତ ବିଲ୍। ଇନେ ଦେଖୁନ୍, 3 ନମ୍ବରରେ ଅଛେ, ଏଥିରେ ଅଛେ ମୋବାଇଲ ରିଚାର୍ଜ, ତାପରେ ଇନେ ଅଛେ ଡିଟିଏଚ୍ ରିଚାର୍ଜ। ବେଶ କରି ଦୁଇଟାର କାମ ଇନେ ବେଶୀ କାମ ଦେବା। ଆପଣମାନେ ରିଚାର୍ଜ ଯଦି ସର୍ଭିସ ଦୁକାନ ଖୁଲିଛନ୍, ତାପରେ ଇନୁ ବି ରିଚାର୍ଜ କରିପାରବେ। ଦେଖୁନ୍, ରିଚାର୍ଜ ଏୟାରଟେଲ୍, ବିଏସ୍ଏନ୍ଏଲ୍, ତାପରେ ଏଇଟା ଡୋକୋମୋ, ଭୋଡାଫୋନ୍, ଜିଓ ସବୁ ହେଇପାରବା, ହେଲା। ତ ଇନେ ଜିଓ ରିଚାର୍ଜ କରିପାରବେ। ଦେଖୁନ୍, ଗୁଟେ ନମ୍ବରଟେ ଦେଇକରି ଦେଖେଇ ଦଉଛେଁ ଆପଣଙ୍କୁ, ହେଲା। ନମ୍ବର ଦେଇ ସାରିଲା ପରେ ଇନେ ବ୍ରାଉଜ୍ ପ୍ଲାନ୍ ବି ଆପଣମାନେ ଦେଖିପାରବେ। ଦେଖୁନ୍, ବ୍ରାଉଜ୍ ପ୍ଲାନ୍ ଦେଇ ଦେଇକରି ଦେଇ ଦଉଛେଁ। ଦେଖୁନ୍, ଇନେ ସବୁ ପ୍ଲାନ୍ ତାର୍ ଆସିଯିବା, ହେଲା। ଯେତେ ବି ପ୍ଲାନ୍ ଅଛେ ଜିଓର, ସବୁ ପ୍ଲାନ୍ ଏଥିରେ ଆସିଯିବା। ସବୁଥିରେ ବ୍ରାଉଜ୍ ପ୍ଲାନ୍ କରିପାରବେ, ଏୟାରଟେଲ୍‌ରେ ବି ଏନ୍ତା ବ୍ରାଉଜ୍ ପ୍ଲାନ୍ କରିପାରବେ, ଦେଇଛେ, ହେଲା। ତାପରେ ଇନେ ଦେଖୁନ୍, ଟିଭି ରିଚାର୍ଜରେ ଦେଖୁନ୍, ଇନେ ଗୁଟେ ଟିଭି ରିଚାର୍ଜ, ଇନେ ଆମେ କ୍ଲିକ୍ କର୍ମା, ହେଲା। ଟିଭି ରିଚାର୍ଜରେ କ୍ଲିକ୍ କଲା ପରେ ଇନେ ଦେଖୁନ୍, ଛଅଟା Airtel TV, dish TV, ସନ୍ ଡାଇରେକ୍ଟ, ଟାଟା ସ୍କାଏ, ଇଟା ଯେନ୍ଟା ଏବେ ଟାଟା ପ୍ଲେ ବୋଲିକରି ଆସୁଛେ। ତାପରେ ଭିଡିଓକନ୍ ଡିଟିଏଚ୍, ଇନେ ଜିଙ୍କ୍ ଟିଭି। ଆମେ ଗୁଟେ ଏଛେନ୍ ଡିଶ୍ ଟିଭିରେ ଗୁଟେ ମାରମା ଆରୁ ତାର୍ ଇନଫରମେସନ୍ ଦେଖମା। ଦେଖୁନ୍, ନମ୍ବର ଯେତେବେଲେ ଦେଇ ସାରିଲା ପରେ ଦେଖୁନ୍, ଇନେ କଷ୍ଟମର ଇନଫରମେସନ୍ ବୋଲିକରି ଗୁଟେ ଅଛେ, ଇନେ ଇନଫୋ ବୋଲିକରି। ତାପରେ ଇନେ କ୍ଲିକ୍ କଲା ପରେ ଅଟୋମେଟିକ୍ ତାର୍ ନାଁଟା ଇନେ ଶୋ କରବା। ଦେଖୁନ୍, ତାର୍ ନାଁଟା ଇନେ ଶୋ କରବା, ତାର୍ ବାଲାନ୍ସ କେତେ ଅଛେ ଯେ ଶୋ କରବା, ତାର୍ ନେକ୍ସଟ ରିଚାର୍ଜ କେବେ ହେବା ଯେ ଶୋ କରବା, ହେଲା। ତାର୍ ପ୍ଲାନ୍, କେନ୍ ପ୍ଲାନ୍ ଅଛେ ଯେ ଇନେ ଜନା ପଡ଼ବା। ଇନେ ଷ୍ଟାଟସ୍ ବି ଦେଇଛେ, ଡିଆକ୍ଟିଭ୍ ଅଛେ, ଇଟା ମନ୍ଥଲିର ତାର୍ ରିଚାର୍ଜ ପ୍ୟାକେଜ୍ ବି ଇନେ ଦେଇଛେ। ଟୋଟାଲ୍ ଇନେ ଇ କଷ୍ଟମର ଇନଫୋରେ ଜାନି ପାରବେ। ତାପରେ ଦେଖୁନ୍, ଇଆଡ଼େ ଇନେ ହେତକର୍ ତମେ ଇନେ ଇଲେକ୍ଟ୍ରିକ୍ ବିଲ୍ ବି ପେ କରିପାରବେ, ହେଲା। ଓଡ଼ିଶାର ଇନେ ଅଛେ, ଦେଖୁନ୍, ଦେଖେଇ ଦଉଛେଁ। ଏଦେ ୱେଷ୍ଟର୍ଣ୍ଣ ଓଡ଼ିଶା, ଇନେ ଆମେ ପଶ୍ଚିମ ଓଡ଼ିଶା ବାଲେକରଟା ଇନେ ଆମେ ଦେଇକରି ବି ଜାନି ପାରମା। ତାପରେ ଇନେ ଦେଖୁନ୍, ମୋର୍ ବୋଲିକରି ଗୁଟେ ଅପସନ୍ ଅଛେ, ହେଲା। ମୋର୍‌କେ ଆସ୍ଲା ପରେ ଇନେ ଦେଖୁନ୍, ମୋର୍‌ଟା ଇଟା ଆକ୍ଚୁଆଲି ଡିଷ୍ଟ୍ରିବ୍ୟୁଟର ଆଇଡି, ସେଥିର୍ଲାଗି ଇନେ ଏଡ୍ ୟୁଜର୍ ବୋଲିକରି ଗୁଟେ ଆସିଛେ। ରିଟେଲର ଆଇଡିରେ ଇଟା ନି ଆସି। ତାପରେ ଦେଖୁନ୍, ଇନେ ମୋର୍ ରିଟେଲର ମାନେ ବି ଅଛନ୍ ବହୁତଟି, ହେଲା। ତାପରେ ହେତକର୍ ଇନେ ଦେଖୁନ୍, ରିଚାର୍ଜ ଯେତେବେଲେ କରି ସାରିଲା ପରେ ଇନେ ରିଚାର୍ଜ ଟ୍ରାଞ୍ଜାକ୍ସନ୍‌ରେ ଦେଖିବେ ବେଲେ ଇନେ ସବୁ ଟ୍ରାଞ୍ଜାକ୍ସନ୍ ଦେଖିପାରବେ। ଦେଖୁନ୍, ଇଟା ଆଜି ରିଚାର୍ଜ କଲାଟା ରିଟେଲର ମାନେ, ହେଲା। କମିଶନଟା ହେଲା ମୋବାଇଲରେ ବି 3 ଟଙ୍କା ଦେବା ଆଉ ଟିଭି ରିଚାର୍ଜରେ ବି 3 ଟଙ୍କା କମିଶନ ଦେବା। ତ ଦେଖୁନ୍, ଇନେ ଗୁଟେ ଆପଣଙ୍କୁ କହି ଦଉଛେଁ, ଇଟା 2015ର କମ୍ପାନୀ, ହେଲା। ଇଟା ମୁଇଁ 4ରୁ 5 ବରଷ ହେଲାନ ୟୁଜ୍ କରିଛେଁ ଇ କମ୍ପାନୀକେ, ଇ ଆପ୍ସଟା। ତାପରେ ଇନେ ଦେଖୁନ୍, ମୁଇଁ ଷ୍ଟେଟମେଣ୍ଟ ବି ଦେଖେଇ ଦଉଛେଁ ଆପଣଙ୍କୁ। ଇନେ ଦେଖୁନ୍, ଆକାଉଣ୍ଟ ଷ୍ଟେଟମେଣ୍ଟରେ ଆପଣଙ୍କୁ ଦେଖେଇ ଦଉଛେଁ 2 ବର୍ଷର। ଇନେ ଦେଖୁନ୍, ଆକାଉଣ୍ଟ ଷ୍ଟେଟମେଣ୍ଟରେ ଆପଣଙ୍କୁ ଦେଖେଇ ଦଉଛେଁ। ଇନେ କ୍ଲିକ୍ କରବେ, କ୍ଲିକ୍ କଲା ପରେ ଇଟା ଦେଖୁନ୍, ଆଜି ହେଲା 2024, 12 ତାରିଖ, 11 ମାସ, 2024। ମୁଇଁ ଇନେ ଦେଖୁନ୍, 2 ବର୍ଷର ତଲରଟା ଦେଖେଇ ଦଉଛେଁ, 2022 ତକ୍ ଦେଖେଇ ଦଉଛେଁ, ହେଲା। 2022 ଜାନୁଆରୀରୁ ଦେଖେଇ ଦଉଛେଁ, କେତେ ଟଙ୍କା ରିଚାର୍ଜ ହେଇଛେ ମୋର୍, ଦେଖିପାରବେ। ଦେଖୁନ୍, ମୋର୍ ଟୋଟାଲ୍ ରିଚାର୍ଜ ହେଇଛେ, ଏଡ୍ କରାହେଇଛେ, 7,99,503 ଟଙ୍କା ଏଡ୍ କରାହେଇଛେ। ଦେଖୁନ୍, ଆର୍ ମୁଇଁ ସେନୁ ରିଚାର୍ଜ କରିଛେଁ, ଇନେ ଦେଖୁନ୍, ଟୋଟାଲ୍ ରିଚାର୍ଜ ଏତେ କରାହେଇଛେ, ହେଲା। ଆଉ ବାକି ଟ୍ରାନ୍ସଫର୍ କରାହେଇଛେ ଏତେ। ଆକାଉଣ୍ଟ ମନକେ ଟ୍ରାନ୍ସଫର୍ କରାହେଇଛେ ରିଟେଲର ଆଇଡି କେ। ଟୋଟାଲ୍ କମିଶନ ମୋରଟା ଏତେ ଆଇସିଛେ, ଦେଖୁନ୍ ଇନ। ହେଲା, ଏଟା ବହୁତ ଭଲ୍ କମ୍ପାନୀ ଗୁଟେ, ଯାହାକେ ଯଦି ରିଟେଲର ଆଇଡି ଦରକାର ଅଛେ, ସେମାନେ ମତେ ମେସେଜ୍ କରୁନ୍, ମୁଇଁ ତାହାକୁ ଫ୍ରିରେ ରିଟେଲର ଆଇଡି ବନେଇ କରି ଦେମି। ତ ଇ ଭିଡ଼ିଓ କେନ୍ତା ଲାଗଲା? ଭଲ୍ ଲାଗଲା ବେଲେ କମେଣ୍ଟ କରୁନ୍ ଆର୍ ସେୟାର କରୁନ୍। ଜୟ ହିନ୍ଦ, ଜୟ ଭାରତ।